ଉତ୍କଳ ଲକ୍ଷ୍ମୀ ଦେଖୁନ୍। 3000। ଟିକେ ଫାଇନ୍ କ୍ୱାଲିଟିର ଆସିଛେ, ମାତ୍ର 3000। କଲର ବି ନୂଆ କଲର ଗୁଟେ ଆସିଛେ। କଲର ବି ନୂଆ କଲର ଆସିଛେ, ବହୁତ ବଢ଼ିଆ ଲାଗୁଛେ। ତ ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁ ମାନଙ୍କୁ ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ। ଆଜି ଆମେ ଆସିକିରି ପହଞ୍ଚି ଯାଇଛୁ ବୁଲୁ ମେହେର ଦାଦାଙ୍କର ଘରକେ। ଆଜି ତାଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖମା। ତାଙ୍କର ଯେନ୍ ବସ୍ତ୍ରାଳୟର ନାଁ ହଉଛେ ଜୟ ଲଙ୍ଗର ବାବା ବସ୍ତ୍ରାଳୟ। ଆଉ ଆପଣମାନେ ଇନକେ ଯଦି ଆସବାରକେ ଚାହୁଁଛନ୍, ବଜାର କୁଷ୍ଟାପଡ଼ା ନିକେ ଆସି ପାରବେ। ଆଉ ଯଦି ବି ଆପଣମାନେ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ା ଜାନି ନାଇଁ ପାରବେ, ତ ସମଲେଇ ମନ୍ଦିର ଆସଲେ ବି କଲ୍ କରବେ ବୋଲେ ଆମେ ରିସିଭ କରମୁ। କଲ୍ କରବେ ବୋଲେ ଯିଏ ହଉ ଯାଇକରି ଆପଣମାନଙ୍କୁ ରିସିଭ କରି କରି ଧରି କରି ଆସବେ। ଆଉ ଆପଣମାନେ ଇନୁ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ ନେଇ ପାରବେ। ସିଙ୍ଗଲ ପିସ୍‌ରେ ଆଭେଲେବଲ ଅଛେ ଦେଖୁନ୍। ମସ୍ତ କଲେକ୍ସନ, ଆଞ୍ଚଲଟା ଦେଖିଦେଲେ ଖୁଶ ହେଇଯିବେ ଆପଣମାନେ। ଆପଣମାନେ ତ ଦେଖୁଛନ୍ ସବୁଥର ଲେଖା କଲେକ୍ସନ କେତନି କେତେ ଆସିଯାଇଛେ, ବହୁତଟେ କଲେକ୍ସନ ଆସିଛେ ଖାସ ରଥଯାତ୍ରା ସ୍ପେଶାଲ ଲାଗି ଆପଣମାନଙ୍କର ଲାଗି। ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ମିଲିଯିବା। ତାଙ୍କରନୁ ପହଲା ଜାନିଦେମା ଟାଇମିଂଟା। ଟାଇମିଂଟା କାଣା ରଖିଛନ୍ କି? ଟାଇମିଂଟା ହେଲା ଆମର ସକାଳର 8ରୁ ରାତି 9 ବଜେ ତକ୍। ଆଚ୍ଛା, ସକାଳର 8ରୁ ଯେତେବେଲେ ରାତି 9। ଆସିପାରବେ। ସବୁଦିନ? ବନ୍ଦ ନାଇଁ ହୁଏ। ସବୁଦିନ? ସବୁଦିନ ଖୋଲା ଅଛେ। ହଁ। ମଝିରେ କେତେବେଳେ ଆସିବେ, ଦ୍ୱିପହରେ ବି ଆସିବେ, ବନ୍ଦ ନାଇଁ ହୁଏ। ବନ୍ଦ ନାଇଁ ନ। ଦେଖୁନ୍ କଲେକ୍ସନ, କେନ୍ତା କେନ୍ତା କଲେକ୍ସନ ଆସିଛେ ଦେଖିପାରୁଥିବେ ଆପଣମାନେ। ପାଖୁ ଦେଖି ଦଉନ୍, ସବୁ କଲେକ୍ସନ ପୁରା ଫାଇନ୍ କ୍ୱାଲିଟି, ବେଟର କ୍ୱାଲିଟିର ଶାଢ଼ୀ ମାନେ ପାଇପାରବେ, ବଢ଼ିଆ ବଢ଼ିଆ କଲେକ୍ସନ। ତାରପରେ ଦେଖୁନ୍, ଆପଣମାନଙ୍କର ଲାଗି ଏଇଟା ଆସିଛେ। ସାର୍ଟ ମାନେ ବି ଇହାଦେ ଆସିଯାଇଛି। ପିଲାମାନଙ୍କର ଲାଗି ସାର୍ଟ ଆସିଯାଇଛେ ଦେଖୁନ୍, ସବୁ ପ୍ରକାରର ସାର୍ଟ ପାଇଯିବେ। ହେଲା, ସବୁ ପ୍ରକାରର ସାର୍ଟ ଇନୁ ମିଲିଯିବା ଆପଣ। 500ନୁ ନେଇକରି 1200, 1300 ତକ୍ ଅଛେ ହାଫ ସାର୍ଟ ମାନେ ସବୁ। ଆଚ୍ଛା, ହାଫ ସାର୍ଟ ମାନେ 500ନୁ ନେଇକରି 1200-1300 ତକ୍ ମିଲିଯିବା ଆପଣମାନଙ୍କୁ। ଗାଉନ ମାନେ ବି ଆସିଯାଇଛେ। ପେପର ଡିଜାଇନ ସାର୍ଟ ମାନେ ବି ଅଛେ ଦେଖୁନ୍। ଏମିତି ଗାଉନ ମାନେ ବି ଇହାଦେ ଆସିଗଲା ନାମ ନିକେ। ଆଚ୍ଛା, ଆଚ୍ଛା। ଗାଉନ ମାନେ ବି ଆସିଯାଇଛେ। ଗାଉନ ମାନେ ବି ଆସିଯାଇଛେ, ଆପଣମାନେ ନେଇ ପାରବେ। ଦେଖୁନ୍, ଏଇ ଟାଇପର ଗାଉନ ମାନେ ବି ଆଭେଲେବଲ ଅଛେ, ଆପଣମାନେ ଚାହିଁଲେ ନେଇ ପାରବେ। ସବୁ ବଢ଼ିଆ ବଢ଼ିଆ collection, better collection, better quality collection ପାଇବେ ଆପଣମାନେ। ଜୟ ଲଙ୍ଗର ବାବା ବସ୍ତ୍ରାଳୟ, ବୁଲୁ ମେହେରଙ୍କର ଘରେ କଲେକ୍ସନ ତ ବହୁତ ଭରି ଭରି କରି ମିଲୁଛେ ଇନୁ। ଦେଖୁନ୍ ଆପଣମାନଙ୍କର ଲାଗି। ତ ଆଜି ଆମେ ମୂଲ କର୍ମା ସମ୍ବଲପୁରୀ ଶାଢ଼ୀ ନୁ। ଆଜି ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ କର୍ମା, ହେଇ ଯେନ୍ତି କମ୍ ଦାମରୁ ଷ୍ଟାର୍ଟ କରସୁଁ, ହେନ୍ତି କମ୍ ଦାମରୁ ଷ୍ଟାର୍ଟ କର୍ମା। ଆଚ୍ଛା, ଆଚ୍ଛା। ବିହାଘରିଆ ଲାଗି। ବିହାଘରିଆ ଲାଗି, ବିହାଘରିଆ, ବଡ଼ୁଘରିଆ ଲାଗି ଆପଣମାନେ ନେଇ ପାରବେ ବଢ଼ିଆ ବଢ଼ିଆ କଲେକ୍ସନ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍, ପହଲା କଲେକ୍ସନ ସପ୍ତା ଉପରେ ନେଇକରି ଆସଲେ ନା ଆପଣମାନଙ୍କର ଲାଗି। ସପ୍ତା ସାଙ୍ଗେ ବାନ୍ଧ ଡିଜାଇନ, ତାର ସାଙ୍ଗେ ଏଇଟା ଦେଖୁନ୍ ଆଞ୍ଚଲ। ହଁ। ଏଇଟା ବଡି। ବଡିଟା ବି ଦେଖୁନ୍, ବହୁତ ସୁନ୍ଦର। ମାତ୍ର 3100 ଟଙ୍କା। 3100? 3100 ଟଙ୍କା। ମାତ୍ର 3100 ଟଙ୍କାରେ ଏଇଟା ପାଇପାରବେ ଆପଣ। ତିନି ଚାରଟା ଆସିଯିବା। ଆଚ୍ଛା, ଆଚ୍ଛା। କଲର ଦେଖିଦେମା। କଲର ଦେଖିଦଉନ୍, ବଢ଼ିଆ କଲରଟେ ଏଇଟା ଦେଖୁନ୍, ମସ୍ତ କଲରଟେ ଅଛି ଦେଖୁନ୍। ଏଇଟା ଗୋଟେ କଲର ଅଛି। ବହୁତ ସୁନ୍ଦର ଲାଗୁଛେ। କେତେ ଆସବା ଏଇଟା? 3100। 3100 ଟଙ୍କାରେ ଏଇ ଶାଢ଼ୀ ପାଇଯିବେ। କଲର ଦେଖୁନ୍। ଏଇଟା ଦେଖୁନ୍, କଲର ଦେଖୁନ୍। କେତେଟା କଲର ବାହାରୁଛେ ଦେଖୁନ୍, କମ୍ ସେ କମ୍ ଛଅ ସାତ ପିସ୍ ଆଭେଲେବଲ ଅଛେ। ଏଇଟା ଗୋଟେ ଦେଖୁନ୍, ମସ୍ତ ଲାଗୁଛେ ଶାଢ଼ୀଟା ଦେଖୁନ୍, ପୁରା ଜେଣ୍ଟଲ ଲାଗୁଛେ। କଲର ବଢ଼ିଆ ବଢ଼ିଆ କଲର ଆଇବା, ନୂଆ ଡିଜାଇନ ମାନେ ଟିକେ ଆସିଛେ ଏଥର। ନୂଆ ଡିଜାଇନ ମାନେ। 3100 ପଡ଼ବା। 3100। ଏ ସବୁ 3100 ପଡ଼ବା। 3100 ଟଙ୍କାରେ ପାଇପାରବେ ଆପଣମାନେ। ଆଉ ଗୋଟେ କଲେକ୍ସନ ଦେଖୁନ୍। ଏଇଟା ବି 3100। 3100ରେ ମିଲବା ଏଇ କଲେକ୍ସନ ଦେଖୁନ୍। ଦେଖୁନ୍, ମସ୍ତ ଲାଗୁଛେ କଲେକ୍ସନ ମାନେ। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ରହୁଛେ। ଏଇଟା ବି କେତେ ପଡ଼ବା ଦାଦା ଏଇଟା? 3100। ମାତ୍ର 3100ରେ ଏଇ ସବୁ କଲେକ୍ସନ ମାନେ ପାଇପାରବେ। ଦେଖୁନ୍, ଏଇଟା ବି ଦେଖୁନ୍, ଅରେଞ୍ଜ। ସବୁଥି ବ୍ଲାଉଜ ନା ଆସେ, ଯିଏ ଯଦି ବ୍ଲାଉଜ ନେବାର ଚାହେବା ଏକ୍ସଟ୍ରା, 100 ଟଙ୍କା ପଡ଼ବା ଏକ୍ସଟ୍ରା। ଆଚ୍ଛା, ଏକ୍ସଟ୍ରା ବ୍ଲାଉଜ ପିସ୍ ଯଦି ନେବେ, ମିଲିଯିବା ଆପଣମାନଙ୍କୁ। ଦେଖୁନ୍, ବହୁତ ବଢ଼ିଆ ରହବା ଏଇ କଲେକ୍ସନ ଆପଣମାନଙ୍କର ଲାଗି। ମାତ୍ର 3000, 3100 ଟଙ୍କାରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ଆସିଛି ଯେ କହିଲେ ନାଇଁ ସରେ। ଇ ଶାଢ଼ୀଟା ଦେଖୁନ୍ କେନ୍ତା ଲାଗୁଛେ। କେନ୍ତା ଲାଗୁଛେ ଦେଖୁନ୍। ପୁରା ଚକ୍ କରୁଛେ ଶାଢ଼ୀଟା ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ରହେବା। ମାତ୍ର 3100 ଏଇଟା ବି? 3100। ଦେଖୁନ୍, ଏଇଟା 3100ରେ ପାଇଯିବେ। ରାମା ଗ୍ରୀନରେ ବି ଆଭେଲେବଲ ଅଛେ। ଦେଖୁନ୍, ଇ ଶାଢ଼ୀଟା ବି ଆପଣଙ୍କର ସବୁ 3100 ଟଙ୍କା। 3100 ଟଙ୍କାରେ ମିଲିଯିବା। ପୁରା ଶୋରୁମ କ୍ୱାଲିଟି ମିଲବା, ବଢ଼ିଆ ବେଟର କ୍ୱାଲିଟି ମିଲବା ଆପଣମାନଙ୍କୁ, ରେଟ୍ ବି ବଢ଼ିଆ ଲାଗବା। ଦେଖୁନ୍। 2700 ଟଙ୍କା ମାତ୍ର। 2700? 2700 ଟଙ୍କା। 3700 ଟଙ୍କାରେ 3D design, କଲେକ୍ସନଟା ଏକ ନମ୍ବର ଅଛେ ଦେଖୁନ୍। ବହୁତ ସୁନ୍ଦର କଲେକ୍ସନ, 3D କାମ ସାଙ୍ଗେ ମିଲୁଛେ। ଯୁଡ଼ା ଯୁଡ଼ା ପାଇପାରବେ। ହଁ, ଯୁଡ଼ା ଯୁଡ଼ା ବି ପାଇପାରବେ ଆପଣମାନେ। ଏଇଟା ଗୋଟେ କଲେକ୍ସନ ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ ହେ। ମାତ୍ର 2700। ମାତ୍ର 2700 ଟଙ୍କାରେ ଏଇ କଲେକ୍ସନ ପାଇଯିବେ ଆପଣମାନେ। ଆଉ ଗୋଟେ କଲେକ୍ସନ ଦେଖୁନ୍, 3D ପ୍ୟାଟର୍ନରେ ନେଇକିରି ଆସିଛନ୍ ଆପଣମାନଙ୍କର ଲାଗି। ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର। 2700। ମାତ୍ର 2700 ଟଙ୍କାରେ ମିଲୁଛେ ଦେଖୁନ୍। ସବୁ fine quality, better quality collection ମାନେ ପାଇପାରବେ ଆପଣମାନେ। 2600। ଦେଖୁନ୍, 2600 ଟଙ୍କାରେ। କେତେ ଟଙ୍କା ଥିଲା, କେତେ ଟଙ୍କା ହେଇଛେ ଦେଖୁନ୍। ମାତ୍ର 2600 ଟଙ୍କାରେ ଇ ଶାଢ଼ୀ ପାଇପାରବେ। ଆପଣମାନଙ୍କନୁ ଅଧିକା ରେଟ୍ ନିଆ ନାଇଁ ଯାଏ, ପୁରା ଜେନୁଇନ ରେଟ୍ ନିଆଯିବା। ଦେଖୁନ୍। 2600 ଟଙ୍କା। ଦେଖୁନ୍, 2600 ଟଙ୍କାରେ ଏଇଟା ମିଲିପାରବା। ମାତ୍ର 2600, 2600ରେ ଏଇ ସବୁ ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ ପାଇପାରବେ। ତିନିଟା କଲର ଆଇବା। ତିନିଟା କଲର ଆଭେଲେବଲ ଅଛେ। ଦେଖୁନ୍, ଏକ, ଦୁଇ, ତିନ, ତିନିଟା କଲର ଆଭେଲେବଲ ଅଛେ। ଦେଖୁନ୍, ବହୁତ ବଢ଼ିଆ। ତାପରେ ଏଇଟା ଗୋଟେ ଦେଖୁନ୍, 2800 ଟଙ୍କା। ପିଙ୍କ କଲର ସାଙ୍ଗେ ବ୍ଲୁ କଲର କମ୍ବିନେସନ, ମସ୍ତ ଡିଜାଇନ ଅଛେ। ନୂଆ ଡିଜାଇନଟେ ପାଉଛନ୍ ଆପଣମାନେ, ଶାଢ଼ୀକେ ଭଲସେ ଦେଖୁନ୍। ମାତ୍ର 2800 ଟଙ୍କାରେ ପାଇବେ। 2800 ମାତ୍ର। ଟେରାକୋଟା ପୁତଲି ଡିଜାଇନ ବି ଆପଣମାନଙ୍କୁ ମାତ୍ର 2800 ଟଙ୍କାରେ ମିଲି ଯାଉଛେ। ବହୁତ ସୁନ୍ଦର ରହେବା, ମେହେନ୍ଦି ବର୍ଡର ରହେବା, କଫି ସାଙ୍ଗେ ମେହେନ୍ଦି କାମ ବି ଆସିଯିବା। 2800। ଏଇଟା ବି ଦେଖୁନ୍, ଆପଣମାନଙ୍କ ଲାଗି 2800 ଟଙ୍କାରେ ମିଲିଯିବା। 2800 ଟଙ୍କାରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ମିଲୁଛେ, କହେଲେ ନାଇଁ ସରେ। ଦେଖୁନ୍ ଶାଢ଼ୀ। 2800। କାମ ଟିକେ ଦେଖୁନ୍, କେନ୍ତା ବଢ଼ିଆ କାମ ହେଇଛେ ଦେଖୁନ୍। 2800 ଟଙ୍କାରେ ଇ ଶାଢ଼ୀ। ତିନିଟା କଲର ଆଭେଲେବଲ ଅଛେ ଏଟା। ତିନିଟା କଲର ଦେଖୁନ୍, ତିନିଟା କଲର ଆଭେଲେବଲ ଅଛେ। ଦେଖୁନ୍। ଏକ, ଦୁଇ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନର ଲାଇଟ କଲର, ମସ୍ତ ଲାଗୁଛେ। ବେବି ପିଙ୍କ ସାଙ୍ଗେ ବ୍ଲୁ, ପିଙ୍କ ସାଙ୍ଗେ ବ୍ଲୁ, ରାମା ଗ୍ରୀନ ସାଙ୍ଗେ ବ୍ଲୁ, ତିନି କଲର ଅଛେ। ଯେନ୍ଟା ନେବେ ଆପଣମାନଙ୍କୁ ମାତ୍ର 2800ରେ ମିଲିଯିବା। ଲକ୍ଷ୍ମୀ ପାଦ ଦେଖୁନ୍, ଖାଲି 2800 ଟଙ୍କା। ଲକ୍ଷ୍ମୀ ପାଦ ଡିଜାଇନ ଖାଲି 2800 ଟଙ୍କାରେ 2800। ମିଲି ପାରବା। ଦେଖୁନ୍, ମାତ୍ର 2800 ଟଙ୍କାରେ କଲେକ୍ସନ ମିଲି ପାରୁଛେ। ଦେଖୁନ୍, ଆପଣମାନଙ୍କୁ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ, ପୁରା ଚିପ୍ ନୁ ଚିପ୍ ରେଟ୍ରେ ଦେଖା 2800 ମାତ୍ର। ଏଇଟା ବି ଦେଖୁନ୍, ଆପଣମାନଙ୍କ ଲାଗି ମାତ୍ର 2800 ଟଙ୍କାରେ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ଦେଖଉଛନ୍ ଆପଣମାନେ। 2800। ଆପଣମାନଙ୍କ ଲାଗି ଦେଖୁନ୍, ମୟୂରର ପରଭା ଡିଜାଇନ, ମାତ୍ର 2800 ଟଙ୍କାରେ ଇ ଶାଢ଼ୀ ମିଲିଯିବା। ଏଇଟା ଗୋଟେ ସାଇନିଂ କଲର ଦେଖୁନ୍, 3100 ଟଙ୍କା। 3100 ଟଙ୍କାରେ ଅଛେ, ବ୍ଲୁ ବର୍ଡର ସାଙ୍ଗେ ଅଛେ, କାମ ବି ବଢ଼ିଆ ଲାଗୁଛେ ଦେଖୁନ୍। 3100 ଟଙ୍କାରେ ଇ କଲେକ୍ସନ ପାଇଯିବେ ଆପଣମାନେ। ଏଇଟା ଗୋଟେ 3000 ଟଙ୍କା। ଦେଖୁନ୍, 3000 ଟଙ୍କାରେ ଶାଢ଼ୀ ଦେଖୁନ୍, ମସ୍ତ ଲାଗୁଛେ ତ ଏଇଟା ଶାଢ଼ୀଟା। ସବୁ ନୂଆ ନୂଆ ଡିଜାଇନ ଆସିଛେ, ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ ଦେଖୁନ୍, ମସ୍ତ ଲାଗୁଛେ। ଘର ଘର ପୁତଲି ମାନଙ୍କର ଡିଜାଇନ ମସ୍ତ ଲାଗୁଛେ। ଏଇଟା ଗୋଟେ ଉତ୍କଳ ବ୍ଲୁ ସାଙ୍ଗେ ଅରେଞ୍ଜ କାମ ଆସୁଛେ। ଉତ୍କଳ ଲକ୍ଷ୍ମୀ ଦେଖୁନ୍। 3000। ଟିକେ ଫାଇନ କ୍ୱାଲିଟିର ଆସିଛେ, ମାତ୍ର 3000। କଲର ବି ନୂଆ କଲର ଗୋଟେ ଆସିଛେ। କଲର ବି ନୂଆ କଲର ଆସିଛେ, ବହୁତ ବଢ଼ିଆ ଲାଗୁଛେ ଉତ୍କଳ ଲକ୍ଷ୍ମୀର ଡିଜାଇନଟା ଦେଖୁନ୍। ତ ଥାନ ସବୁବେଳେ ଆମେ ଦେଖାସୁଁ ଇ ଥାନକେ। ହଁ। ଷ୍ଟକ୍ ରହି ନା ପାରେ। ପେପର ଡିଜାଇନ ଏଟା, ବ୍ଲାଉଜ ପିସ୍ ବି ଆସବା ଏଥି। ଆଚ୍ଛା, ଆଚ୍ଛା। ଏଥି ବ୍ଲାଉଜ ପିସ୍ ବି ଆସୁଛେ। ଆଚ୍ଛା, ବ୍ଲାଉଜ ପିସ୍ ବି ଆଇବା। ଏଇ ଯେନ୍ ଦେଖଉଛନ୍ ଏଟା ପେପର ଡିଜାଇନ, ଥାନ ଡିଜାଇନ, ସପ୍ତା ଅଛେ ତଲେ ଉପରେ ଦେଖୁନ୍। ଉପରେ ବାନ୍ଧ ଅଛେ, ତଲେ ସପ୍ତା ଅଛେ ଦେଖୁନ୍। 3800 ଟଙ୍କା। 3800 ଟଙ୍କାରେ ମିଲିଯିବା। ବର୍ଡର ବାଗିର ଅଛେ, କିନ୍ତୁ ବର୍ଡର ନାଇଁ ନ। ଏଟା ଗୋଟେ 4200। ବାପରେ, ମସ୍ତ ଲାଗୁଛେ, ଗର୍ଜିୟସ୍ ଲାଗୁଛେ ଶାଢ଼ୀଟା ଦେଖୁନ୍, 4200 ପୁରା। ଶାଢ଼ୀର ଉପରେ ଫୁଲ ଡିଜାଇନ, ପୁରା ନୂଆ ନୂଆ ଡିଜାଇନ, ନୂଆ ନୂଆ କଲେକ୍ସନ ଆସିଯାଇଛେ ଆପଣମାନଙ୍କର ଲାଗି। କେତେ ଆସୁଛେ ଏଟା? 4200। ଦେଖୁନ୍, ମାତ୍ର 4200ରେ ଏତ୍କି ସୁନ୍ଦର ଶାଢ଼ୀ କହେଲେ ନାଇଁ ସରେ। ଦେଖୁନ୍, ଗର୍ଜିୟସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା, ବହୁତ ସୁନ୍ଦର। ଆହୁରି ବି ନୂଆ ନୂଆ ଡିଜାଇନ ଆସିଛେ, ଭିଡିଓରେ ଯୁଡ଼ି ରହୁନ୍, ଆପଣମାନକୁ ମିଲବା ଦେଖବାର୍ କେ। ଦେଖୁନ୍, ଇ ଶାଢ଼ୀଟା ଦେଖୁଥିବେ ଆପଣମାନେ, ଆଭେଲେବଲ ଅଛେ ବୋଲିକରି ଦେଖଉଛୁ ଆମେ। ନା, ଏଟା ନୂଆ ହେ। ନୂଆ ଡିଜାଇନ ହେ? ଆଚ୍ଛା, ଏଟା ଗୋଟେ ଦେଖୁନ୍, ନୂଆ ଡିଜାଇନ ନେଇକରି ଆସଲେ ଦେଖୁନ୍। ଚାର ତିନ। 4300 ଟଙ୍କାରେ ମିଲିଯିବା ଦେଖୁନ୍। ପ୍ଲେନ୍ ବର୍ଡର, କପଡ଼ା ଫାଇନ୍ ଆସବା। ଏଟା ଗୋଟେ ଦେଖୁନ୍ ନୂଆ ଡିଜାଇନ। 4300। ଦେଖୁନ୍, 4300 ଟଙ୍କାରେ ଇ ଶାଢ଼ୀ ମିଲିଯିବା। ଏଟା ଦେଖୁନ୍। ପିଙ୍କ କଲର ଉପରେ ଗୋଟେ ନୂଆ କଲେକ୍ସନ ନେଇକରି ଆସିଛନ୍। ବିନା ବ୍ଲାଉଜ ପିସ୍ ଏଟା ଆସବା, ସେଟା ବ୍ଲାଉଜ ପିସ୍ ଆସବା, ଏଟା ବିନା ବ୍ଲାଉଜ ପିସ୍। ଆଚ୍ଛା। ଇ ଯେନ୍ ପିଙ୍କ କଲରଟା ଦେଖୁଛନ୍, ବ୍ଲାଉଜ ପିସ୍ ନା ଆସେ, କିନ୍ତୁ ବର୍ଡରଟା ଦେଖୁନ୍। 3300। 3300 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କର ଲାଗି। ବଢ଼ିଆ ରହବା କଲେକ୍ସନ। ବ୍ଲୁ କଲର ଉପରେ ଆଉ ଗୋଟେ କଲେକ୍ସନ ଦେଖୁନ୍। 3500। କେତେ ଆସବା ଏଇଟା? 3500। ଦେଖୁନ୍, 3500 ଟଙ୍କାରେ ତଲେ ସପ୍ତା ଡିଜାଇନ ଆସବା, ବହୁତ ବଢ଼ିଆ ଆସବା ଦେଖୁନ୍। ଏଟା ଗୋଟେ ସ୍କୁଲ ଶାଢ଼ୀଟେ ଆସିଛେ। ଟିଚର ମାନଙ୍କର ଲାଗି ଗୋଟେ ବେଟର କ୍ୱାଲିଟି ଶାଢ଼ୀ ଆସିଛେ ଦେଖୁନ୍। ଗୁଟେ ପିସ୍ ଅଛେ ତ? ଗୁଟେ ପିସ୍ ଅଛେ। ଆଚ୍ଛା, ଗୁଟେ ପିସ୍ ଅଛେ। 3800 ଟଙ୍କା। 3800 ଟଙ୍କାରେ ଏଇଟା ମିଲବା ଦେଖୁନ୍। ବର୍ଡର ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ବର୍ଡର ମିଲି ଯାଉଛେ ଦେଖୁନ୍। ଗର୍ଜିୟସ୍ ଲାଗୁଛେ ଶାଢ଼ୀଟା, ପୁରା ଫାଇନ୍ କ୍ୱାଲିଟି ଲାଗୁଛେ। ମାଛ ଶାଢ଼ୀ, 3500 ଟଙ୍କା। 3500 ଟଙ୍କା ମାଛ ଶାଢ଼ୀ, ମାତ୍ର 3500 ଟଙ୍କାରେ ପାଇଯିବେ ଦେଖୁନ୍, ବହୁତ ହି ବଢ଼ିଆ ରହବା। ଏଇଟା ଗୋଟେ କଲେକ୍ସନ ଦେଖୁନ୍। 3500। 3500, ଏଇଟା ଆଭେଲେବଲ ଅଛେ ବୋଲିକି ଦେଖଉଛୁ ଆମେ। 3500 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କୁ। ଏଇଟା ଗୋଟେ 4200, ବ୍ଲାଉଜ ପିସ୍ ବାଲା। 4200। ଦେଖୁନ୍, 4200 ଟଙ୍କାରେ ଏଇଟା ମିଲିଯିବା ଦେଖୁନ୍, ବହୁତ ବଢ଼ିଆ ରହେବା ଏଇ କଲେକ୍ସନଟା। ଏଇଟା ଗୋଟେ ଦେଖୁନ୍, 4800 ଟଙ୍କା। 4800, ତଲେ ସପ୍ତା, ଉପରେ ସପ୍ତା, ଶାଢ଼ୀଟା ପୁରା ଗର୍ଜିୟସ୍ ଲାଗୁଛେ। ବଢ଼ିଆ ଲାଗବା ଶାଢ଼ୀ, ବ୍ଲାଉଜ ପିସ୍ ବାଲା। ହଁ, ବ୍ଲାଉଜ ପିସ୍ ବାଲା ଅଛେ। 4800 କହେଲେ ନା? 4800। 4800, ମସ୍ତ ଲାଗୁଛେ କଲେକ୍ସନଟା। ଏଟା ଗୋଟେ 4000 ଟଙ୍କା। ଦେଖୁନ୍। ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। ନୂଆ ଡିଜାଇନଟା ଆସଲା ଦେଖୁନ୍। ବର୍ଡରଟା ସପ୍ତାଟା ଦେଖୁନ୍, ମସ୍ତ ଲାଗବା। ଏମିତି ଡବଲ ଧଡ଼ି ମାନେ ବି ଆସଲେ, ହଁ, ଘରକେ ରେଟ୍ ମାନେ ଜାନବେ। ଦେଖୁନ୍। ମାଛ ଧଡ଼ିର ରେଟ୍ ମାନେ ଜାନବେ ଏଟା। ଆଚ୍ଛା। ଡବଲ ଧଡ଼ି ମାଛ ଧଡ଼ିରେ ବି ଆପଣମାନେ ଘରକେ ଆସଲେ ଜାନି ପାରବେ ରେଟ୍। ଇତାର ରେଟ୍ ମାନେ ଶୋ କରା ନାଇଁ ହୁଏ, ପୁରା 3D ଲେଖେ ଚମକୁଛେ ଦେଖୁନ୍, ମସ୍ତ ରହୁଛେ କଲେକ୍ସନ ମାନେ। ଆଜି ଟିକେ ବଡ଼ଟା ଖାଲି ଟିକେ ଦେଖାମା ଜହ। ଆଜି ଟିକେ ଉଚ୍ଚା ଶାଢ଼ୀ ଦେଖାମା। ଏଟା ତ ସବୁଲେ ଦେଖାସୁଁ। ହଁ। ଇହାଦେ ଆସି ଯୋଉ ଷ୍ଟକ୍ ଆସିଛେ ବୋଲି ଦେଖେଇ ଦଉଛୁ, ହେ 6500 ଅଛେ। କେତେ ପିସ୍ ଅଛେ କହିଦଉନ୍ ପହେଲା? ଦୁଇ ପିସ୍ ଅଛେ ଆଜି। ଆଚ୍ଛା, ଦୁଇ ପିସ୍ ଅଛେ ଏଟା। ଦୁଇ ପିସ୍ ଅଛେ, ଆସିଛେ। ଦୁଇ ପିସ୍ ଅଛେ, ଆପଣମାନେ ନେଇ ପାରବେ। ବଢ଼ିଆ କଲେକ୍ସନ, ସୁନ୍ଦର କଲେକ୍ସନଟେ ଦେଖୁନ୍। ବହୁତ ସୁନ୍ଦର। ଦୁଇ ପିସ୍ ଆଭେଲେବଲ୍ ଅଛେ। ଏଟା ଗୋଟେ କଲେକ୍ସନ ଦେଖୁନ୍, ମିଲନ ଉପରେ। 7200। 7200, ମିଲନ ଉପରେ ଅଛେ, ନର୍ତ୍ତକୀ ଡିଜାଇନ ଅଛେ, ବହୁତ ବଢ଼ିଆ, 7200। ବ୍ଲାଉଜ ପିସ୍ ବି ଆସବା। 200 ଟଙ୍କାରେ ପାଇପାରବେ, 7200। 7200। ଦେଖୁନ୍, ବ୍ଲାଉଜ ପିସ୍ ବି ଆଏବା ନି? ବ୍ଲାଉଜ ପିସ୍ ଆଏବା। ଆଚ୍ଛା, ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ମିଲନ ଉପରେ ଦେଖୁନ୍, ମସ୍ତ ମସ୍ତ। 6500। 6500? ହଁ। ଦେଖୁନ୍, ବାନ୍ଧ ଡିଜାଇନ, ତାର ସାଙ୍ଗେ ମିଲୁଛେ ଆପଣମାନକୁ ମିଲନର ଡିଜାଇନ। 6500 ଟଙ୍କାରେ। ଏଟା ଆସି ଯେଟା ବହୁତ ଡିମାଣ୍ଡ ଶାଢ଼ୀ, ଲେକିନ୍ ନାଇଁ ଥିଲା, ଗୁଟେ ପିସ୍ ଆସିଛେ। ଗୁଟେ ପିସ୍? ଗୁଟେ ପିସ୍। ସିଙ୍ଗଲ ପିସ୍‌ରେ ଆଭେଲେବଲ୍ ଅଛେ ଦେଖୁନ୍। ମସ୍ତ କଲେକ୍ସନ। ଆଞ୍ଚଲଟା ଦେଖିଦେଲେ ଖୁଶ ହେଇଯିବେ ଆପଣମାନେ। 6200ରେ ଆସିଛେ। 6200 ଟଙ୍କାରେ ଏଇଟା ପାଇଯିବେ ଆପଣମାନେ ଦେଖୁନ୍। 6500 ଥିଲା, ରେଟ୍ କମି ଯାଇଛେ। 6200 ଟଙ୍କାରେ ଏଇ ଶାଢ଼ୀ ମିଲିଯିବା ଆପଣମାନଙ୍କର ଲାଗି। ମସ୍ତ କଲେକ୍ସନ ଦେଖୁନ୍। ନର୍ତ୍ତକୀର ଡିଜାଇନ ବି ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ରହେବା। ଏଟା ଗୋଟେ ଦେଖୁନ୍, 6000 ଟଙ୍କାରେ ଆସିଛେ। ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ମସ୍ତ ଲାଗୁଛେ, ଝକାସ ଲାଗୁଛେ ଶାଢ଼ୀଟା। ମିଲନ ସପ୍ତାର ତିନ୍ ଲାଇନ ଅଛେ, ଚଉଡ଼ା ବର୍ଡର ବି ଅଛେ ଦେଖୁନ୍। ଏଟା କେତେ ଆସୁଛେ? 6000 ଟଙ୍କା। 6000 ଟଙ୍କାରେ ଏଇ ଶାଢ଼ୀ ମିଲିଯିବା ଆପଣମାନଙ୍କର ଲାଗି। ସପ୍ତା ଶାଢ଼ୀ ମାନେ ବି ଆଭେଲେବଲ୍ ଅଛେ। ହଁ। ଦେଖୁନ୍। କେତେ ଲାଗୁଛେ ଶାଢ଼ୀ ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ପୁରା ଫାଇନ୍ ଆସବା। ଫାଇନ୍ କ୍ୱାଲିଟିର ଶାଢ଼ୀ ମିଲୁଛେ ଦେଖୁନ୍। 6000 ଟଙ୍କା। 6000 ଟଙ୍କାରେ ଏଇ ଶାଢ଼ୀ ମିଲିଯିବା ଦେଖୁନ୍, ବହୁତ ଏଟା ଗୋଟେ ଡବଲ ବର୍ଡର ଅଛେ, 6500 ଟଙ୍କା। ଏଟା ଗୋଟେ ଦେଖୁନ୍, ଡବଲ ବର୍ଡର ଅଛେ, 6500। ହଁ। ବର୍ଡରରେ ବି ସପ୍ତା ଡିଜାଇନ ମିଲିଯିବା ଆପଣମାନଙ୍କର ଲାଗି। ଏଟା 6000 ଟଙ୍କା। ଏଟା ଗୋଟେ ଦେଖୁନ୍, 6000 ଟଙ୍କାରେ। ଦେଖୁନ୍, ମସ୍ତ ଅଛେ କଲେକ୍ସନଟା। ଇ ସବୁ କଲେକ୍ସନ ପୁରା ରେଗୁଲାର କଲେକ୍ସନ ହେ। ଏଟା ବି 6000। ନେଇ ପାରବେ। ଏଟା ବି ଦେଖୁନ୍, ପେରେ ପେରେ ସାଙ୍ଗେ ଚେସ୍ ବୋର୍ଡ ସପ୍ତା ଡିଜାଇନ, 6000 ଟଙ୍କାରେ ମିଲିଯିବା ଆପଣମାନଙ୍କର। ଏଟା ଗୋଟେ ଡବଲ ସପ୍ତା ଅଛେ, 7000 ଟଙ୍କା। 7000? 7000। ଦେଖୁନ୍, ଡବଲ ସପ୍ତା ଉପରେ ଅଛେ, ତଲେ ତିନଟା ସପ୍ତା ଅଛେ, ତଲେ ଡବଲ ସପ୍ତା ଅଛେ, ଉପରେ ଡବଲ ବର୍ଡର ଅଛେ, ତଲେ ତିନଟା ବର୍ଡର ଅଛେ ଦେଖୁନ୍। ବ୍ଲାକ୍ କଲର ଅସ୍ପିନି ଆସିଛେ 6500 ଟଙ୍କାରେ। ଏଟା 7000 ଟଙ୍କା ଆସବା? ହଁ, 7000। ଆଚ୍ଛା, 7000 ଟଙ୍କା ଆସବା। ବ୍ଲାକ୍ କଲର ଅସ୍ପିନି ଆସିଛେ ଦେଖୁନ୍, ରେଡ୍ ବର୍ଡର ସାଙ୍ଗେ ଆସିଛେ। 6500। 6500 ଟଙ୍କାରେ ଏଇ ଶାଢ଼ୀ ମିଲିଯିବା ଆପଣମାନଙ୍କର ଲାଗି। ବର୍ଡରଟା ମସ୍ତ ବାହାରୁଛେ ଦେଖୁନ୍। ଏଇଟା ଗୋଟେ ଫେର୍ ଆସିଛେ ଦେଖୁନ୍, 6500 ଟଙ୍କାରେ। ଇ ଶାଢ଼ୀଟା ତ ଯେତେ କହେଲେ ବି ନାଇଁ ସରେ, ମସ୍ତ ଲାଗ୍ସି ଶାଢ଼ୀଟା। ବହୁତ ବଢ଼ିଆ ଭେରାଇଟି। ଯେତେ ତାରିଫ କଲେ ଇ ଶାଢ଼ୀରେ କମ୍ ହେ। ଦେଖୁନ୍, ଡବଲ ମୟୂର, ରେଡ୍ ବ୍ଲାକ୍‌ରେ ଅଛେ। ସମ୍ବଲପୁରୀର ପୁରା ବଢ଼ିଆ କଲର ଏଇଟା, ଯେନ୍ତା କହେସନ୍ ରେଡ୍ ବ୍ଲାକ୍, ତାର ସାଙ୍ଗେ ଗୋଲ୍ଡେନ ଗୋଲ୍ଡେନ ଫୁଲ ଡିଜାଇନ, ଫେରା ଡିଜାଇନ, କାମ ଫିନିସିଂ ଅଛେ। 6500। 6500। 6500, ଧଡ଼ି କମ୍ କାମ ସାଙ୍ଗେ ମିଲୁଛେ। ଆଉ ଫେରା ଡିଜାଇନ ବି ବହୁତ ବଢ଼ିଆ ଅଛି। ଶାଢ଼ୀଟାକେ ଭଲସେ ଦେଖି ନଉନ୍ ଆପଣମାନେ, ମଝିରେ କଉଡ଼ି କଉଡ଼ି ଡିଜାଇନ ବି ମିଲବା, ରାଉଣ୍ଡ 6700 ଟଙ୍କା। ରାଉଣ୍ଡ ଟେରାକୋଟା ଡିଜାଇନ ବି ମିଲବା। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି 6700 ଟଙ୍କାରେ ମିଲବା। ଦେଖୁନ୍, ଇତାର କଲର ଅପସନ ମାନେ ଟିକେ ଦେଖିଦେମା। ଏଇଟା ଦେଖୁନ୍, 6700। ଶାଢ଼ୀ ପୁରା ଗର୍ଜିୟସ୍ ଗର୍ଜିୟସ୍ ଶାଢ଼ୀ ଆପଣମାନଙ୍କର ଲାଗି ଆସିଛେ, ବିହାଘର ସ୍ପେଶାଲ ଲାଗି, ଅଷାଢ଼ ରଥଯାତ୍ରା ଲାଗି। ଆଉ ଗୋଟେ କଲେକ୍ସନ ଦେଖୁନ୍ ଏଇଟା। 6500। 6500 ଟଙ୍କାରେ ବି ଆପଣମାନଙ୍କୁ ମିଲୁଛେ ଛଅ ବର୍ଡର, ତିନ, ଚାର, ସାତ ବର୍ଡର, ସାତ ବର୍ଡର ଶାଢ଼ୀ 6500 ଟଙ୍କାରେ ଆପଣମାନଙ୍କ ଲାଗି ମିଲିଯିବା। ଦେଖୁନ୍, ଷ୍ଟାର ସପ୍ତା ବହୁତ ଟ୍ରେଣ୍ଡରେ ଚାଲସି, ଷ୍ଟାର ସପ୍ତା ଦେଖୁନ୍। 9500। 9000? 500। 9500 ଟଙ୍କାରେ ଇ ଶାଢ଼ୀ। Triple star. Triple star, 9500 ଟଙ୍କାରେ ମିଲିଯିବା ଇ ଶାଢ଼ୀ ଆପଣମାନଙ୍କର ଲାଗି। ଏଇଟା ଆସିଛି, ଜାନୁଛନ୍, ଏଇଟା ଦେଖିଛନ୍ ସବୁବେଲେ, ଆସିଛେ, ଫେର୍ ଆସିଛେ। ଦେଖେଇ ଦଉଛୁ ଆମେ, ଆସିଛେ, ଆଭେଲେବଲ୍ ଅଛେ, ନେଇ ପାରବେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଚଉଡ଼ା ବର୍ଡରରେ ଆସିଛେ ଦେଖୁନ୍। 8000 ଟଙ୍କାରେ। 8000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଚଉଡ଼ା ବର୍ଡର, ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପୁରା ଗର୍ଜିୟସ୍ ଲାଗବା, ମସ୍ତ ଲାଗୁଛେ। 8000 ଟଙ୍କାରେ ଅଛି। 8000 ଟଙ୍କାରେ ଇ ଶାଢ଼ୀ ଇଟାର ଯୁଡ଼େ କଲର ଆଭେଲେବଲ। ଆଚ୍ଛା, ଡବଲ କଲର ଆଭେଲେବଲ ଅଛେ, ଯେନ୍ କଲର ନେବାର କେ ଚାହିଁବେ ନେଇ ପାରବେ ଆପଣ ମାନେ। ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନ। ଇଟା ଗୁଟେ ଦେଖୁନ୍, ମସ୍ତ ଲାଗୁଛେ। ଦେଖୁନ୍, ପୁରା ୱାନ୍ସ ଡିଜାଇନ ଆଏ ବାଗିର ଲାଗୁଛେ ନାଇଁ? ଦେଖୁନ୍, ସିଂହ ମାନଙ୍କର ଡିଜାଇନ ଅଛେ, ଯେନ୍ତା କୋଣାର୍କରେ ଡିଜାଇନ ଥିସି, ଆଉ ଉପରେ ସପ୍ଟାର ଡିଜାଇନ, ତଲେ ବି ସପ୍ଟାର ଡିଜାଇନ। 9500 ଟଙ୍କାରେ। ଆଉ ଇନୁ ପାନ ପତର 3D କାମ ହେଇଛେ। ଦେଖୁନ୍, 9500 ଟଙ୍କାରେ ଇ ଶାଢ଼ୀ ପାଇବେ ଆପଣ ମାନେ। ଅନଲାଇନ ବି ମଗେଇ ପାରବେ, ଅଫଲାଇନ ବି ମଗେଇ ପାରବେ। 7.5। ଇଟା 7.5। ଦେଖୁନ୍ ଶାଢ଼ୀଟା କେନ୍ତା ଲାଗୁଛେ, ମାତ୍ର 7500 ଟଙ୍କାରେ ଇ ଶାଢ଼ୀ ପାଇପାରବେ ଆପଣ ମାନେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଇ ଶାଢ଼ୀ ଆଭେଲେବଲ ଅଛେ, ଦେଖୁନ୍। 10। 10,000 ଟଙ୍କାରେ ଇଟା ପାଇପାରବେ ଆପଣ ମାନେ। ବ୍ଲୁ ବର୍ଡର ଡିଜାଇନର ସପ୍ଟା, ମାତ୍ର 10,000 ଟଙ୍କାରେ ମିଲୁଛେ ଇ ଶାଢ଼ୀ ଆପଣମାନଙ୍କର ଲାଗି। ଆଉ ଗୁଟେ କଲେକ୍ସନ ଦେଖୁନ୍, ଇଟା ସୁନ୍ଦର ଲାଗ୍ବା। ତଲେ ବାନ୍ଧ ବର୍ଡର ଅଛେ, ତାର ଉପରେ ସପ୍ଟା ବର୍ଡର, ତାର ଉପରେ 11,000। ଦେହରେ ମେହେନ୍ଦି କଲର ଏନ୍ତା ଡିଜାଇନ, ଉପରେ ଷ୍ଟାର ବର୍ଡର। କେତେ ଆସବା କହିଲେ ଏଇଟା? 11। ଆଚ୍ଛା, 11? 11,000 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୋଟେ 9000। 9000। ଉପରେ ଦେଖୁନ୍ ସିଙ୍ଗଲ ବର୍ଡର, ତଲେ ଦେଖୁନ୍ ଚାରଟା ବର୍ଡର, ଡିଜାଇନ ଦେଖୁନ୍। 9000 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କର ଲାଗି, ବହୁତ ହି ସୁନ୍ଦର ରହୁଛେ। ମିଲନ ଶାଢ଼ୀର ଗୁଟେ ଗର୍ଜିୟସ୍ ଶାଢ଼ୀ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। 11,000। 11,000ରେ ଏଇ ଶାଢ଼ୀ ମିଲବା। ଦେଖୁନ୍, 11,000 ଟଙ୍କାରେ ସୂତା ବର୍ଡରରେ ଡିଜାଇନ ଦେଖୁନ୍, କାମ ଦେଖୁନ୍, ବହୁତ ସୁନ୍ଦର ରହେବା, ଚଢ଼େଇ ମାନଙ୍କର ଡିଜାଇନ ରହେବା। ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା ବି 11। ମାଛ ବର୍ଡରରେ ଅଛେ, ସୂତା ବର୍ଡରରେ ଅଛେ। ଶାଢ଼ୀଟା ଦେଖୁନ୍, ବାନ୍ଧ ସାଙ୍ଗେ ଏନ୍ତା ମିଲନ ସପ୍ଟାର ଡିଜାଇନ, ମସ୍ତ ଲାଗୁଛେ କଲେକ୍ସନ, ବହୁତ ବଢ଼ିଆ ରହେବା। ମାଛର ମିଲନ ସପ୍ଟା, ଚାର ଲାଇନରେ ମାଛ ମିଲନ ସପ୍ଟା। 13,000। 13,000 ଟଙ୍କାରେ ମିଲବା ଏଇଟା ଦେଖୁନ୍। ବୋଇତର ଡିଜାଇନ, ଫୁଲର ଡିଜାଇନ, ମାତ୍ର 13,000 ଟଙ୍କାରେ ମିଲିଯିବା। 11,000। ଏଇଟା ଗୁଟେ ଦେଖୁନ୍, ଆପଣମାନଙ୍କର ଲାଗି 11,000 ଟଙ୍କାରେ ମିଲବା। ଶାଢ଼ୀ ଦେଖୁନ୍, ପୁରା ଗର୍ଜିୟସ୍ ରହେବା, ପୁରା ଗର୍ଜିୟସ୍, ମସ୍ତ କଲେକ୍ସନଟେ ଦେଖିପାରୁଛନ୍ ଆପଣମାନେ। ବହୁତ ସୁନ୍ଦର ରହୁଛେ ଏଇ ଶାଢ଼ୀଟା। ଆଉ ଇତାର ବର୍ଡର ଦେଖୁନ୍, ପୁରା ୟୁନିକ୍ ଅଛେ। ଦେଖୁନ୍, ୟୁନିକ୍ ବର୍ଡର, ପୁରା କାମ ବି ବହୁତ ଫାଇନ୍ କାମରେ ମିଲୁଛେ। ଏଇଟା ଗୁଟେ ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ମସ୍ତ ଲାଗୁଛେ। 8500। 8500, ସୂତା ବର୍ଡରରେ 8500 ଟଙ୍କାରେ ମିଲବା। ଏଇଟା ଗୁଟେ କଲେକ୍ସନ ଦେଖୁନ୍, ଖୁଶ ଲାଗିଯିବା ଆପଣମାନକୁ। ତଲେ ବର୍ଡର ମଝିରେ ଘର ଘର ଡିଜାଇନ, ଉପରେ କୋଣାର୍କ ଡିଜାଇନ। ଆଞ୍ଚଲଟା ବି ଦେଖୁନ୍, ଏତ୍କି ସୁନ୍ଦର ଆଞ୍ଚଲ ମିଲୁଛେ। ଦେହରେ ଦେଖୁନ୍, କେନ୍ତା ପୁତଲି ମାନଙ୍କର ଡିଜାଇନ ଅଛେ। ଦେଖୁନ୍, ବଢ଼ିଆ କଲେକ୍ସନଟେ, ବହୁତ ସୁନ୍ଦର। 8000 ଟଙ୍କା। 8000 ଟଙ୍କାରେ ଏଇ ଶାଢ଼ୀ ମିଲିଯିବା ଆପଣମାନକୁ, ମାତ୍ର 8000 ଟଙ୍କାରେ। ବହୁତ ବଢ଼ିଆ, ଆପଣମାନଙ୍କର ପଇସା ମାହଲିଆ ନାଇଁ ଯା। ଦେଖୁନ୍, ପୁରା ଘିନଲେ ପୁରା ପିନ୍ଧଲା ବାଗିର ଲାଗ୍ବା, କିନ୍ତୁ ବଢ଼ିଆ ଲାଗ୍ବା କଲେକ୍ସନ ମାନେ। ଏଇଟା ଯେନ୍ତା ଭିଡିଓରେ ଦେଇଥିଲା, ହଁ, ଫଟୋ ଦେଇଥିଲା। ଏଇଟା ଯେନ୍ତା ଫଟୋ ଥମ୍ବନେଲରେ ଦେଇଛୁ ଆମେ, ସେଇଟା ସେ ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ। 8500। 8500 ଟଙ୍କାରେ ଏଇଟା ମିଲିଯିବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଶାଢ଼ୀରେ ତଲେ ଯୁଡ଼େ ବର୍ଡର, ମଝିରେ ଯୁଡ଼େ ବର୍ଡର, ତାର ଉପରେ ଯୁଡ଼େ ବର୍ଡର, ତାର ଉପରେ ଯୁଡ଼େ ବର୍ଡର। ଦୁଇ, ତିନି, ଚାର, ପାଞ୍ଚ, ଛଅ, ସାତ, ଆଠ, ଆଠଟା ବର୍ଡରରେ ଶାଢ଼ୀ ମିଲୁଛେ ଆପଣମାନଙ୍କର ଲାଗି। ବହୁତ ହି ସୁନ୍ଦର ଗର୍ଜିୟସ୍ କଲେକ୍ସନଟେ ଦେଖିପାରିଲେ ଆପଣମାନେ। କଟନ ତ ନାଇଁ ନା, ସବ୍ ପାଟ ବି ଆମର ପାଖେ ଆଭେଲେବଲ ଅଛେ। ଆଚ୍ଛା। କଟନ ଶାଢ଼ୀ ମାନେ ବି ଆଭେଲେବଲ ଅଛେ। ପେଚ୍ ୱାର୍କ 1200, 1300 ନୁ ଷ୍ଟାର୍ଟ ହେଇଗଲାନ। ଆଚ୍ଛା, ପେଚ୍ ୱାର୍କ 1200, 1200, 1300 ନୁ। ବ୍ଲାଉଜ ପିସ୍ ଅଛେ। ସବୁ କିଛି ପାଇପାରବେ। ସବୁ କିଛି 200 ଟଙ୍କାରୁ ଡବା ଶାଢ଼ୀ ବି ପାଇପାରବେ। ହଁ। ତ ଆଜିର ଭିଡିଓକେ ଆମେ ଇନୁ ଏଣ୍ଡ କରୁଛୁ, ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। Thanks for watching. ଜୟ ମା ସମଲେଇ।